ସୋ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ବି DBT link ଅଛେ କି ନାଇଁ, କେନ୍ତା କରି ଚେକ୍ କରିପାରବେ ନିଜର ମୋବାଇଲ ଫୋନରେ ହିଁ, ଯେନ୍ତା କି ଆପଣ ଘରେ ବସି ଚେକ୍ କରିପାରବେ ଭିଡିଓ ମାଧ୍ୟମରେ। ଭିଡିଓକେ ଲାଷ୍ଟ ତକ୍ ଦେଖୁଥିବେ, କାଏଁ ବୋଇଲେ ସ୍କିପ୍ କରିଦେଲେ ଆପଣ ଜାଣି ନାଇଁ ପାରବେ ଯେ କେନ୍ ଜାଗାରେ କାଣା ୟୁଜ ହେଲା। ସୋ ଚ୍ୟାନେଲରେ ନୂଆ ଆସିଥିଲେ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନାଇଁ ଭୁଲବେ, କାଏଁ ବୋଇଲେ ଆମେ ଏନ୍ତା ଏନ୍ତା ଇନଫରମେଟିଭ ଭିଡିଓ ଆମ ଚ୍ୟାନେଲରେ ସବୁବେଲେ ଆଣିଥିସୁଁ, ଯେନ୍ଟା କି ଆପଣମାନଙ୍କର ଲାଗି ଗୁଟେ ଇନଫରମେଟିଭ ହେଇପାରବା। ସୋ ଦେଖୁନ୍ କାଣା କରବାକେ ପଡବା। ସବୁବେଲେ ଆପଣକେ ଆପଣଙ୍କର ଗୁଗଲ ୟା କ୍ରୋମ ବ୍ରାଉଜର ଯେନ୍ଟା ବି ଗୁଟେ ଓପନ କରବେ, ସେନ ଟାଇପ କରବେ ଯେ UIDAI। ଯେନ୍ତା ଟାଇପ କରିଦେବେ, ଦେଖୁନ୍ ଆପଣ ପାଖେ ଗୁଟେ ଏନ୍ତା ଲିଙ୍କ ପଲେଇ ଆସବା ଏଇଟାଟା। ତ ଆପଣ UIDAI ରେ ଫାର୍ଷ୍ଟ ଲିଙ୍କରେ କ୍ଲିକ କରିଦେବେ। ତ ଦେଖୁନ୍ ଇ ପ୍ରକାର ଆପଣ ପାଖେ ଗୁଟେ ଆସିଯିବା। ତ ଆପଣ ଡେସ୍କଟପ୍ ସାଇଟ୍ କେ ଅନ୍ କରିଦେଲେ ଭଲ୍ ହେବା। ମୁଇଁ ଡେସ୍କଟପ୍ ସାଇଟ୍ କେ ଅନ୍ କରିଦେଲି, ଯେନ୍ଟା କି କମ୍ପ୍ୟୁଟର ଟାଇପ ରେ ଶୋ କରୁଛେ। ସୋ ତାପରେ ଲାଙ୍ଗୁଏଜ କେ ସିଲେକ୍ଟ କରିଦେବେ। ଲାଙ୍ଗୁଏଜ କେ ଯେନ୍ତା ସିଲେକ୍ଟ କର୍ମା, ଦେଖୁନ୍ ପ୍ରୋସେସ ଟା ସ୍ଲୋ ହଉଛେ। ଆଉ ଇଟା ଗୁଟେ କଥା ଧ୍ୟାନ ରଖବେ ଯେ ଆପଣ ଏୟାରଟେଲ ସିମ୍ ଯଦି ୟୁଜ କରୁଛନ୍ ବୋଇଲେ ଏୟାରଟେଲ ନେଟୱାର୍କ ରେ ଟିକେ ପ୍ରୋବ୍ଲେମ ହେସି, ଜଲଦି ଜଲଦି ନାଇଁ ହୁଏ କି ସାଇଟ୍ ବି ନାଇଁ ଖୋଲେ। ତ ଆପଣ ମାନେ ସବୁବେଳେ ଜିଓ ନେଟୱାର୍କ ରେ ହିଁ ଏଇଟା ଚେକ୍ କରବେ। ଆପଣ ୱାଇଫାଇ ୟୁଜ କରୁନ୍ କି କାହାନୁ ଆପଣ ଇଏ ଜିଓ ସିମ୍ ରେ ବି ୟୁଜ କରିପାରବେ। ତ ଇ ପ୍ରକାର ଦେଖୁନ୍ ଆସିଗଲା। ତ ଆମକେ କାଣା କରବାର, ଦେଖୁନ୍ ଇନ ଆମେ ଯେନ୍ଟା ବି ଗୁଟେ ଅପଡେଟ ଆଧାର ଦେଇଛେ, ତ ଇନ ଯେନ୍ଟା ବି ଆପଣ ଗୁଟେ ଫାର୍ଷ୍ଟ ଲିଙ୍କ କେ ମୁଇଁ କ୍ଲିକ କରିଦେଇଛେ। ଦେଖୁନ୍ ଚେକ୍ ଆଧାର ଅପଡେଟ ଷ୍ଟାଟସ ରେ, ଇ ଜାଗାରେ ଚେକ୍ ଆଧାର ଅପଡେଟ ଷ୍ଟାଟସ କାଏଁ କ୍ଲିକ କଲା ବେଲେ ଦେଖୁନ୍ ଇ ଜାଗାରେ ଡ୍ୟାସବୋର୍ଡ ଶୋ କରୁଛେ। ଦେଖୁନ୍ ଇଟା ଗୁଟେ ଲେଫ୍ଟ ସାଇଡ୍ ରେ, ତ ଆମେ ଡ୍ୟାସବୋର୍ଡ ରେ କ୍ଲିକ କରବାର ଲାଗି ସେନ ଶୋ କଲୁ। ଦେଖୁନ୍ ତ ଇ ପ୍ରକାର ଲଗଇନ ଅପସନ ଟା ପଲେଇ ଆସଲା। ଦେଖୁନ୍ ଯେନ୍ତା କି ଲଗଇନ କରିଦେବେ, ତ ଲଗଇନ କରବେ କେନ୍ତା, ଇନ ଆପଣଙ୍କର ଆଧାର ନମ୍ବର କେ ଏଣ୍ଟ୍ରି କରିଦେବେ। ତ ଦେଖୁନ୍ ମୁଇଁ ମୋର ଆଧାର କେ ଟିକେ ହାଇଡ୍ କରିଦଉଛେ ସିକ୍ୟୁରିଟି ରିଜନ ଲାଗି। ଦେଖୁନ୍ ଆଧାର ନମ୍ବର ପୁରା କରେକ୍ଟଲି ଏଣ୍ଟର କରବେ, ଆରୁ ଯେନ୍ କ୍ୟାପଚାଟା ଦେଇଛେ, ଏଇ କ୍ୟାପଚା କେ ବି ଯେନ୍ତା ଅଛେ ସେନ୍ତା ଫିଲ୍ ଅପ୍ କରବେ, ହେଲା। ଭୁଲ ଭାଲ ନାଇଁ କରବେ, ଭୁଲ କଲେ ଫେର ଥରେ ଆପଣ ହଇରାଣ ହେବେ। ଏଇଟା ରହିସି ଲେଟର ଆଉ ଆମର କରିଦେବେ। ତ ମୁଇଁ ଓକେ କରିଦେଲି। ଦେଖୁନ୍ ଲଗଇନ ୱିଥ OTP। ତ ଏ OTP କେନେ ଯିବା, ସେଟା ବି ଆପଣ ମାନେ ଜାନବାର କଥା। OTP ଯିବା ଆପଣଙ୍କର ଆଧାରରେ ଯେନ୍ ଯଦି ମୋବାଇଲ ନମ୍ବର ଲିଙ୍କ ଅଛି, ସେ ନମ୍ବର କେ OTP ଯାଇସି। ତ ଏଇଟା ସବୁବେଲେ ଧ୍ୟାନ ରଖବେ ଯେ ଆପଣଙ୍କର ଆଧାରରେ କେନ୍ ନମ୍ବର ଅଛି ବୋଲି କରି। ନାଇଁ ହେଲେ ଆପଣ ଜାଣି ନାଇଁ ଥିବେ ଯେ OTP କେନେ କେ ଗଲା ବୋଲି। ତ ଦେଖୁନ୍, ମୁଇଁ ଯେନ୍ ନମ୍ବର OTP ଆସଲା, ସେ ନମ୍ବର ଏଣ୍ଟର କରିଦଉଛେ ଇନ। OTP 6 ଡିଜିଟ ର ଥିସି, ଛଅଟା ନମ୍ବର ସେଟା। ଦେନ୍ ଆପଣ କାଣା କରବେ, ଏଇଟା କଲା ପରେ ଲଗଇନ ରେ କ୍ଲିକ କରିଦେବେ। ତ ଦେଖୁନ୍, ଇ ଜାଗାରେ ଆପଣଙ୍କର ଆସିଯାଇଛି। ଆପଣ ଯଦି ଚେକ୍ କରବାର ଅଛି ଆପଣଙ୍କର ଆଧାର ନାଇଁ ସେ କି ବୋଲି କରି, ଆପଣଙ୍କର ଆଧାର ହେ କି ନାଇଁ ସେ ଯେ, ଦେଖୁନ୍ ଇ ଜାଗାରେ ଫଟୋ ଶୋ କରିଦେବା। ଏଇ ଫଟୋରେ ଆପଣ ଜାଣିପାରବେ ଆପଣଙ୍କର ସବୁ ଡିଟେଲ୍ସ। ତ ଇ ଜାଗାରେ ଦେଖୁନ୍, ଆପଣକେ ଗୁଟେ ଅପସନ ଆସିଯାଇଥିବା ଯେ ଦେଖୁନ୍, ଏଇଟା ତ ଚାରଟା ଅପସନ ଦେଇଛେ ତଲେ, ଫେର ଥରେ ଚାରଟା ଅପସନ ଯେନ୍ ଦେଇଛେ, ତ ଚାରଟା ଅପସନ ର ଫାର୍ଷ୍ଟ ରେ ଦେଖୁନ୍ ବ୍ୟାଙ୍କ ସିଡିଂ ଷ୍ଟାଟସ। ତ ଏ ଷ୍ଟାଟସ ରେ ଆପଣ ଚେକ୍ କରବେ, ଯେନ୍ତା କ୍ଲିକ କରୁଛନ୍ ବେଲେ ଆପଣଙ୍କର ଯେନ୍ ବ୍ୟାଙ୍କ ରେ ଯଦି DBT link ଅଛେ, ସେଟା ହିଁ ଇନ ଶୋ କରବା, ଆର୍ ସେ ପଇସାଟା ହିଁ ଆପଣ ଗଭର୍ଣ୍ଣମେଣ୍ଟ ପଇସାଟା, ଯେନ୍ତା କି ଆମର NREGS ହଉ କି ଏବେ ଯେନ୍ ସୁଭଦ୍ରା ଯୋଜନା ଚାଲିଛି, ଏଇଟା ମାନେ ସବୁ ଇ ଆକାଉଣ୍ଟ ରେ ହିଁ ଆଇସି। ତ ଦେଖୁନ୍, ତ ଆଧାର ର ଲାଷ୍ଟ ଚାରଟା ନମ୍ବର ଦେଖେଇଦେଲା। ଦେନ୍ ଦେଖୁନ୍ ଲେଖି ଦେଇଛେ ଯେ ଷ୍ଟେଟ ବ୍ୟାଙ୍କ ଅଫ ଇଣ୍ଡିଆ ବୋଲି କରି। ଆଉ ଲାଷ୍ଟ ଡେଟ୍ ଅପଡେଟ କେତେ ହେଇଥିଲା ଦେଖୁନ୍, 28/10/2022। ତ ଇ ପ୍ରକାରରେ ଆପଣ ଯଦି ଯେବେ ଆପଣଙ୍କ DBT active ହେଇଥିବା, ସେନ ଡେଟ୍ ବି ଶୋ କରବା ଆଉ ବ୍ୟାଙ୍କ ବି ଶୋ କରବା। ଆକ୍ଟିଭ ଅଛେ ଦେଖୁନ୍, ବୋଇଲେ ଆପଣଙ୍କର ଏଇଟା ଗ୍ରୀନ ସିମ୍ବଲ ରେ ରାଇଟ ମାରିଛେ। ଆଉ ଯଦି ଆକ୍ଟିଭ ନାଇଁ ନ ବୋଇଲେ ଆପଣଙ୍କର ମାନେ ଏଇଟା ଇନଆକ୍ଟିଭ ଶୋ କରବା। ତ ଏଇଟା ଆପଣ ମାନଙ୍କର ଲାଗି ଜାଣବାର କଥା। ତ ଭିଡିଓଟା ଯଦି ଆପଣ ମାନକେ ଭଲ ଲାଗିଥିବା ବୋଇଲେ ଭିଡିଓକେ ଲାଇକ୍ କରିଦିଅନ୍, ଆଉ ଯେ ଯଦି ନାଇଁ ଜାନବାର ବୋଇଲେ ନିଜର ସାଙ୍ଗସାଥି ଭିତରେ ସେୟାର କରିଦିଅନ୍। ଦେଖା ହମା ଆଉ ଗୋଟେ ନୂଆ ଭିଡିଓରେ। ସୋ ଭିଡିଓକେ ଏନ ଏଣ୍ଡ କରୁଛୁ। ଜୟ ହିନ୍ଦ, ବନ୍ଦେ ମାତରମ୍।